ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ମତେ ଦେଖିକି ଜାନି ପାରୁଥିବେ ମୁଇଁ ପୁରା ମସ୍ତ ଅଛେଁ। ତ ଆମେ କିନି କାଲିକା ରାତି 9:30କେ ଘରକେ ପହଞ୍ଚିଲୁ। ପହଞ୍ଚିଲା ପରେ ରନ୍ଧାବଢ଼ା କଲୁ, ଅଣ୍ଡା ଖଟା ହେନ୍ତା କରି ରାନ୍ଧି ନେଲି। ତ ସେଟା ଆଉ ବ୍ଲଗ୍ ନାଇଁ ବନେଇନ, ବହୁତ ରାତି ହେଇଯାଇଥିଲା ନ, ଛୁଆମାନେ ଖାଇବାର୍ ଲାଗି ବି ଇଟା ହେଇଥିଲେ ନ। ତ ଖାଇ ପିଇକି ସେମାନେ ଶୋଇଲେ, ଆଉ ସକାଲୁ ଉଠିକିରି ଫେର୍ ଆମେ ରେଡି ଫେଡି ହେଇକିରି ବିହାଘର ଇଟା ଚାଲନୁ। ତ ଏଇଟା ଆଜିକା ଯିମା ପିଲା ଘରକେ ବିହାଘର। କାଲିକା ଯାଇଥିଲୁ ଟୁକେଲ୍ ଘରକେ, ଆଜିକା ଯାଉଛୁ ପିଲା ଘରକେ। ତ ଭିଡିଓରେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଶା କରୁଛେଁ କି ଆଜିର ବ୍ଲଗଟା ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ ଆଉ ଭିଡିଓ ଦେଖିବେ ଆଉ ଭିଡିଓକେ ଫୁଲ୍ ୱାଚ୍ କରବେ ଫ୍ରେଣ୍ଡ। ତ ଏଇଟା ଆମେ ବାହାରିଲୁ ଆଉ ଏଇଟା ଯାଉଛୁ। ପଛାଡ଼େ ଏଇଟା ବସିଛେ ଆରବ ଆଉ ଅର୍ଣ୍ଣବ ବସିଛନ୍। ଆଜିକା ମୋର୍ ବାପା ଆଗରେ ବସିଲେ, ଆଗରେ ମୋର୍ ବାପା ନାଇଁ ଯେ, ସରି। ସବ୍ ତ ପଲଉଛନ୍ ଯେ ପଲାମା ଆମେ ବି। ବେଲେ ଇ ସାଇଡ୍ ଆମକୁ ନାଇଁ ଯାଇ ଦିଅନ୍, ଯେତେ ଏନ୍ତା କରଛନ୍। ତ ଫ୍ରେଣ୍ଡ, ଆମେ ଯୋଉ ପଲାମା ଯେନ୍ ମୁଇଁ ବୋଲୁଥିଲି, କେନ୍ଥି ଲାଗି ଜାନିଛନ୍? ଇନୁ କିନି ଆଜିକା ପୁରା ଏଡ଼େ ବଡ଼ ବିପଦ ଆମେ ବାଞ୍ଚିଛୁଁ ଯେ କହୁନ୍ ନାଇଁନ। ଆମେ ବୋଲି କାଣା, ବହୁତ ଲୋକ୍ ଯେନ୍ ଯେନ୍ ମାନେ ଯାଉଥିଲେ, ଜାନା ଆନା କରୁଥିଲେ, ସମସ୍ତଙ୍କର ଲାଗି ବିପଦ ଥିଲା। ତ ଇନୁ ନାଇକେ ସେ ଯେନ୍ ପେଟ୍ରୋଲ ନାଇଁ ଯାଏସି କେଁ, ଡିଜେଲ ମାନେ ଗାଡ଼ି ମାନେ, ତ ହେ ଗାଡ଼ି ନୁ ପୁରା ନିଆଁ ଲାଗି ଯାଇଥିଲା। ତ ସେଟାକେ ଲିଭାବାର୍ ଲାଗି ନାଇକେ ପୁରା ରୋଡ ପୁରା ବହୁତ ଜାମ୍, ପୁରାପୁରି ବହୁତ ଜାମ୍ ହେଇଥିଲା। ଆମେ ଥିଲୁ ଯେନ୍ ଠାନେ ନାଇକେ ପୁରା ପେଟ୍ରୋଲ ଟାଙ୍କି ନୁ ଥିଲୁ ବେଲେ ଆଉ ଡର ଲାଗୁଥିଲା। ସେ ଗାଡ଼ି ବାଲାକେ ଚାଲ ପଲାମା ବେଲେ ବି ସେ ଗାଡ଼ି ବାଲା ବିଲକୁଲ ଫେର୍ ଆଗକେ ନାଇଁ ନି କି ପଛକେ ନାଇଁ ନି, ଆର୍ ଟିକେ ଡରି ମର। କାଁ ହେଲା ଇ ଲୋକର୍ ପୁରା ଫ୍ୟାମିଲି ସାରା ଅଛୁଁ ବେଲେ ଡର ବି ଲାଗ୍ସି ନାଇଁ, ଯଦି ଫୁଟଲା ବେଲେ ପୁରା କେଡ଼େ ଏରିଆ ଫୁଟବା ଭାବୁନ୍ ତ। ତ ଇ ଯେନ୍ ଗାଡ଼ି ଅଛେ ନାଇଁ କେଁ, ଇ ଗାଡ଼ି ଏକା ତେଲ୍ ତାର୍ ମାନେ ଲାଗିଥିଲା ପରେ ତ ନିଆଁ ଲାଗିଥିଲା। ଇଥୁ ପେଟ୍ରୋଲ ଯାଉଥିଲା କି ଡିଜେଲ ଯେ ମୁଇଁ ହେଟା ନାଇଁ ଜାନି ବୋଲୁନ୍ ତ, ହେତୁ କାଣା ଯାଉଥିଲା ତ ସେଥୁ ଲାଗିଥିଲା ବେଲେ ହେଟା ଫୁଟିଥିଲା, କମ୍ ଟେ ମରିଥିତ କିନି। ବେଲେ ହେଥିର୍ ଲାଗି ଆମେ ଯୋଉ ପଲାମା ବେଲେ ସେ ବିହାଘର ପୁରା ବନ୍ଦ କରୁ ବା ଜିଇଁଥିଲେ ସବୁ ବିହାଘର ଦେଖି ହେବା ବୋଲି କହେଲୁ ବେଲେ ସେ ଗାଡ଼ି ବାଲା ନାଇଁ ନାଇଁ ଅଟକିଥାଉଁ, କିଛି ବି ନାଇଁ ହୁଏ ବୋଲେ। ବାକି ଲୋକ୍ ପଲ ପଲ ଏନ୍ତା ରୋଡୁଥାନ୍ ହେ ଟିକ ଯେ ପୁରା ପୁରି ଇହାଦେ କହୁଛେଁ ସିନା ସେତେବେଳେ ପୁରା ଥରି ହଲି ଯାଇଥିଲୁ ନ। ତ ଦେଖୁନ୍, ହେ ଗାଡ଼ି ଏନେ ଦିଶୁଛେ କେଁ, ହେ ଗାଡ଼ି ନୁ ଲାଗିଥିଲା ନିଆଁ। ତ ସେଟା ଆଗରେ ଲାଗିଥିଲା ମେଦଲା ଲାଗୁଛେ, ବାକି ପଛାଡ଼େ ନିକେ ଅଛେ ପୁରା ପିକ୍ ପରେ ତେଲ୍ ଥିଲା, ତେଲ୍ କି ପେଟ୍ରୋଲ ଯେ ମୁଇଁ ହେଟା ନାଇଁ ଜାନି ବୋଲୁନ୍ ତ, ଏଇ ଭିତରେ ଥିଲା ସବୁ। ତ ଏଇଟା ଦେଖୁନ୍, ଲିଭାବାର୍ ଲାଗି କେତେ ଲୋକ୍ ପୁରା ପହଞ୍ଚି ଯାଇଥିଲେ ନ। ତ ଏଇଟା ଲିଭା ଲିଭି କଲେ, ତାରୁ କ୍ଲିୟର ହେଲା ରାସ୍ତା କି ତାରୁ ଆମେ ଏଇଟା ଆଗକେ ବଲନୁ, ନାହେଲେ ଆଚ୍ଛା ପୁରା ମରି ଯାଇଥିତୁ। ଏତେ ବଡ଼ ବିପଦ, ବାପରେ ରେ ମୁଇଁ ବୋଲସି। ଆମେ ଆଚ୍ଛା ଘରୁ ବାହାରଲା ବେଲୁ ନିକେ ପୁରା କେଥିନିଟେ ଜିନିଷ୍ ହେଲା ଆଜିକା। ତ କାଁ କର୍ମା କହ, ଏଇଟା ବାଟେ ଆମେ ଫେର୍ ଅଟକିକରି ନିକେ ଆରବ ଯାଇଥିଲେ ତ ଜାନିଛ ସେ ଖାଇମି ଖାଇମି ହଉଥିସି, ତ ତାହାକେ ନାସ୍ତା ଖୁଆବାର୍ ଲାଗି ଅଟକିଲୁ, ସବେ ଟିକେ ଟିକେ ନାସ୍ତା କରି ପକାଲୁ। ତ ନାସ୍ତାରେ ମଙ୍ଗା ହେଇଥିଲା ବିରି ବରା ଆଉ ଆମର୍ ଲାଗି ଆମେ ବନେଇଥିଲୁ ଦୋସା। ତ ତାର୍ ବାପାଟା ଖାଉଛନ୍ ବିରି ବରା, ଆଉ ମୋର୍ ମା ଏଇଟା ଆଲୁ ଚପ୍ ଆଉ ବିରି ବରା ଖାଉଛେ, ଗୀତା ନାନୀ ବି। ଆଉ ଆମେ ଆସ୍ଲା ଦୋସା, ଏଇଟା ବାବୁ ଖାଇମି କେକ୍ ବାଲା ତ ତାର୍ ଲାଗି କେକ୍ ତାର୍ ବାପା ଅର୍ଡର କରିଲେ, ତ କେକ୍ ଖାଉଛେ। ତାହାରୁ ଆସିଗଲା ଦୋସା, ଯେନ୍ଟା କି ମସ୍ତ ଲାଗୁଥିଲା ପୁରା ଦୋସା। ତ ମୁଇଁ ବି ଦୋସା ଟିକେ ଖାଇଲି ବୋଲୁନ୍ ତ, ଏନୁ ଚଟନି ବି ବହୁତ ବଢ଼ିଆ ଥିଲା, ଲେକିନ୍ ମତେ ହେ ସାମର ଚଟନିଟା ଭଲ୍ ଲାଗ୍ସି, ହେତେ ବାକି ଚଟନି ଏତେ ପସନ୍ଦ ନାଇଁ ଲାଗେ ବୋଲୁନ୍ ତ। ତ ଏଇଟା ମୁଇଁ ବି ଟିକେ ଖାଇ ପକାସି ବେନି ଆଉ ଖାଉଥିନି। ତ ତାର୍ ବାପା କହିନି ମୋର୍ ଲାଗି ବି ଦୋସାଟେ ଅର୍ଡର କରିନିଅ ବେନି। ତ ଆଜିର ବ୍ଲଗ୍ଟା ଆପଣମାନଙ୍କୁ ଫ୍ରେଣ୍ଡ ବହୁତ ବଢ଼ିଆ ଲାଗ୍ବା। ଏଇଟା ଦେଖୁନ୍, ସବୁଆଡ଼େ କିନି ପହ୍ଲା ରୁଆ ଚାଲୁଥିଲା। ଟିକେ ଟିକେ ଖାଲି ମଖେଇ ନିଅ। ତ ଫ୍ରେଣ୍ଡ, ଆମେ କିନି ଆଜିକା ଯାଉଛୁଁ ଲରମା ବିହାଘର। ତ ଯେ କାଲିକା ଯେନ୍ ବୁଆସେନ୍ ଘର୍, ତାର୍ ମାନେ ସେ ତାଙ୍କ ଘରକେ, ମୋର୍ ବୋଉର ଘରକେ ଯାଇଥିଲୁ ନେଇକେ, ସେମାନେ ଇନକେ ଏକା ବୁଆସେନ୍ ଆସିଛନ୍। ତ ଗୁଟେ ଜାଗାନୁ ଦୁଇଟା କାର୍ଡ ଆସିଥିଲା ତାର୍ ମାନେ, ତ ଗୁଟେ ଜାଗା ନା ବଲବ କାଁ, ଦୁଇଟା ଘରର ଘରଟା, ତ ହେଥିର୍ ଲାଗି ଯିବାର୍କେ ପଡଲା। ଆଉ ଆମେ ସମସ୍ତେ ଆଇଥିଲୁ କି ଆମର୍ ଛୁଆମାନଙ୍କର ଛୁଟି ମାନେ ବହୁତ ଦିନ ହେଇଗଲାନ, ବାକି ବିହାଘର ମାନେ ନିଜର୍ ନିଜର୍ଟା ନାଇଁ ଆଇଲେ ଖରାପ ଭାବବେ ବୋଲି ଆଇବାର୍କେ ପଡୁଛେ। ଆଉ ଗୁଟେ ଜାଗାକେ ଆଇଥିବ, ଦୁଇ ଜାଗାଟା ପଟେଇକିରି ଯିବ। ଆଉ ଏଇଟା ଦେଖୁନ୍, ଲରମାର କଲେଜ ଥିଲା, ତ କଲେଜ ପହଲା ପଡ଼୍ସି, ଲରମା କଲେଜ ତ ସମସ୍ତେ ଏକା ଶୁନିଥିବେ। ତ ତେହେରୁ ଆମେ ଗାଁ ଭିତରକେ ଯାଇଥିନୁ, ଆଉ ବାଟେ ଟିକେ ଟିକେ ବ୍ଲଗ୍ ବନେଇଥିନି, ବେଶୀ ବ୍ଲଗ୍ ଇଥର ନାଇଁ ବନେଇନ, କାଁ ହେଲା ଯେ ତ ଘର ଲୋକ ସାଙ୍ଗେ, ତାର୍ ମାନେ ସମସ୍ତେ ଥିଲେ ବେଲେ ନାଇଁ କି ତାକର୍ ସାଙ୍ଗେ ବି ଟାଇମ୍ ସ୍ପେଣ୍ଡ କରବାର୍ ଲାଗି ବହୁତ ଭଲ୍ ଲାଗ୍ସି ମତେ। ତ ତାକର୍ ସାଙ୍ଗେ ବି ଟିକେ ଏନ୍ଜୟ କରିଥିଲି। ସବୁବେଲେ ବ୍ଲଗ୍ ବନାମି, ଭିଡିଓ ବନାମି ବେଲେ ନାଇଁ କି ସବୁ ଇ ଲୁକର୍ ମଜା ମସ୍ତି ତାର୍ ମାନେ ଭୁଲି ଯିବ। ତ ହେଥିର୍ ଲାଗି ଟିକେ ଟିକେ ଏଟା କରୁଥିଲି। ତ ବାଟର୍ ଭିଉ ଆପଣମାନଙ୍କୁ ବହୁତ ଭଲ୍ ଲାଗୁଥିବା ନା, ମତେ ବି ଭଲ୍ ଲାଗ୍ସି। ଏନ୍ତା ବାଟର୍ ସିନ୍ ମାନେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି, ଲେକିନ୍ ଗାଡ଼ିରେ ଗଲା ବେଲକେ ମୁଇଁ କିଛି ବି ଦେଖି ନାଇଁ ପାରେ, କାହିଁକିନା ମୋର୍ ମୁଡ୍ ପୁରା କେନ୍ଦ୍ରି ଯାଉଥିସି। ବହୁତ ପେନ୍ ହେସି ବାଇକ୍ରେ ଗଲେ। ଫଙ୍କସନ୍ ହଉଥିବା। ଲୋକ୍ VIP ଗାଡ଼ି ବୋଲସନ୍, ସେଟା ମତେ ବାଇକ୍ଟା ବହୁତ ପସନ୍ଦ ଲାଗେ, ଅଟୋ ବି ବହୁତ ଭଲ ଲାଗେ। High school. ଅଟୋରେ ବି ଗଲେ ମତେ ଭଲ ଲାଗ୍ସି। ବାକି ଆଜିକା କାଣା ହେଲା କି ଆମେ 2 ଦିନ 3 ଦିନ ଯାଇ ଜାନା ଆନା କଲୁନ, ପୁରା ହଇରାଣ ଲାଗିଗଲାନ। ମାନେ ଗୋଡ଼ ହାତ ହେଦିନ ସମଲେଇ ମନ୍ଦିର ସବୁଆଡ଼େ ବୁଲାବୁଲି କଲୁ ବେଲକେ ବି କିନି ଗୋଡ଼ ହାତ ବହୁତ ପେନ୍ ହେଲା। ତ ଘରକେ ରାଇରଙ୍ଗେ ପୁରା ଏନ୍ତା ସ୍ନାନ ଶୋଇନୁ ସବୁ ଯେ ପୁରା ମଲା ବାଗି ସବୁ ହେଇଥିନୁ। ସେଟା ଦେଖୁନ୍, ଆମେ ଗାଁ ପାଖ ପାଖ ପହଞ୍ଚି ଗଲୁନ ବି। ତ ଆମେ ନାଇଁ ଦେଖିଲେ, ମୁଇଁ ପହଲା ଏଇଟା ଏକା ଏଇ ଗାଁକେ ଦେଖିନି, କେବେ ବି ଏଇ ଗାଁ ନାଇଁ ଦେଖିଥି। ବେଲେ କିନି କେତେବେଲେ ଆଏବା, କେତେବେଲେ ମୋର୍ ମା ଦେଖିନି ଏଇଠି ଆଏବା, ମୁସ୍କା ବି କହୁଥିଲା ଏଇଠି ଆଏବା ଏକା। ଆଉ ରାସ୍ତା କିନି ଆମେ ପଚରେଇ ପଚରେଇ ଯାଉଥିନୁ, ଆମେ ନାଇଁ ଜାନି କରି ଫେର୍ ପଚରାଲେ ଆଉ ଆରେ ରାସ୍ତାରେ ଯିବାର ଥିଲା। ତ ଦେଖୁନ୍, ଆମେ ପହଞ୍ଚି ଗଲୁନ ତାକର ଗାଁ। ତ ଏଇଟା ତାକର ଗାଁର ବନ୍ଧ। ତ ମୁସ୍କାନ କହୁଥିଲା କିନି ବନ୍ଧ ନ ଭୁଜି ଦେସନ୍ ବୋଲୁଥିଲା। ତ ଏଇଟା ଦେଖୁନ୍, ମସ୍ତ ଲାଗ୍ସି ନା ବନ୍ଧ ପାଖେ ଏନ୍ତା ଭୁଜି ଖାଇବାର୍ ଲାଗି। ଏଇଥର ଭୁଜି ଖାଇବାଟା ନାଇଁ ବହୁତ ବଢ଼ିଆ ଲାଗିଥିଲା ମତେ। ଏନ୍ତା ଜାଗା ମାନକୁ ସେ ଯେନ୍ ଦିଶୁଛେ ହେଟା ଏକା ଭୁଜି ଦଉଥିଲେ। ତ ଚାଲୁନ୍ ଫେର୍ ଘର ଭିତରକେ ଯିମା, ଆପଣମାନଙ୍କ ସାଙ୍ଗେ ଟିକେ ଟିକେ ସେୟାର କରିଛେଁ ବୋଲୁନ୍ ତ ବେଶୀ ନାଇଁ। ଆଉ ଇନୁ ପାର୍ଟି କେନ୍ତା ହେଇଛେ ଆପଣମାନଙ୍କୁ ସବୁ କିଛି ବତାମି ମୁଇଁ, ବ୍ଲଗ୍ରେ କଣ୍ଟିନ୍ୟୁ ଥାଉନ୍। ଆମେ କାଲିକା ଯେନ୍ ବିହାଘର ଯାଇଥିଲୁ ନିକେ, ହେନୁ ରହିକରି ଇନକି ବାସନ୍ ଆନି ଛାଡ଼ିଥିଲେ ବି ହେଇଥିତା, ଲେକିନ୍ ମୋର୍ ବାପା ଲାଗି ଆମର୍ ଗାଏ ବି ଥିଲେ କିନି, ଦୁକାନ ବି ଅଛେ ବେଲେ ଥିଲେ ସବୁ ଗାଏ ମାନେ ଭୁକେ ମରବେ ବେଲେ, ଆଉ ମୋର୍ ବାପା ନାଇଁ ରହିଯିମା, ନାଇଁ ରହୁଁ, ପଲାମା ଘରକେ ବୋଇଲେ। ତ ହେଥିର୍ ଲାଗି ଆମେ ଫେର୍ ଇଟା ଡବଲ୍ ଫେର୍ ଆଉ ଦିନେ ଆସବାର୍କେ ପଡ଼ଲା। ତାକର୍ ଘରକେ ଗଲା ବେଲକେ ମୁଇଁ ବ୍ଲଗ୍ ଆଉ ବନେଇ ନାଇଁ ପାରିଲି ନ। ଏଇଟା ବାଟରେ ତାକର୍ ଗଲିଟେ ଥିଲା, ଗଲିନୁ ସିଧା ଦିଶୁଛେ ତାକର୍ ଘର୍। ଏଇଟା ଚାନ୍ଦୁଆ ଯେନ୍ ଗଡ଼ା ଥିଲା, ଆମେ ପାର୍ଟି ଦଉଥିଲେ, ସେନକେ ଫେର୍ ପହଞ୍ଚି ଯାଇଥିଲୁ। ଏଇଟା ଦେଖୁନ୍, ସୁନି ଆଉ କେନା ଗାଏ ତାର୍ ନା, ମୁଇଁ ଭୁଲି ଗଲି ନ ଇହାଦେ। ଇଲୁ କି କୁଲୁ ଯେ ହେଟା ମୁଇଁ ସୁର୍ ନାଇଁ ପଡ଼ବାର୍ ବୁଆ, ଇଲୁ ଏନ୍ତା ଲାଗୁଛେ। ତ ଦୁଇ ଜଣ କେନ୍ତା ବଢ଼ିଆ ଦିଶୁଛନ୍, ଦୁଇ ଜଣଙ୍କ ଯୁଡ଼ି ପୁରା ମସ୍ତ ହେଇଛେ। ତ ଭଲ୍ ଲାଗ୍ସି ନି ହେନ୍ତା ନୂଆ ଯୁଡ଼ି ମାନଙ୍କୁ ଦେଖବାର୍ ଲାଗି। ଏଟା ପାର୍ଟି ଚାଲୁଥିଲା ତ ମୁଇଁ ଟିକେ ଟିକେ ଭିଡିଓ ବନଉଥିଲି। ତ ଦୁଇ ଜଣ ପୁରା ତାକର୍ ମ୍ୟାରେଜ୍ ଲାଇଫ୍ଟା ବହୁତ ଖୁସିରେ ଯାଉ ତାର୍ ମାନେ। ଆଡ଼େ ଦେଖୁନ୍, ଆମେ ଭୁଜି ଖାଇବାର୍ ଲାଗି ଫେର୍ ଇଆଡ଼େ ପଲେଇ ଆଇଥିଲୁ ନ, କାହେଲା ପହେଲା ଚାପରେ ଆମେ ବସ୍ଲୁ କିନି ବେଲେ ହେଥିର୍ ଲାଗି, କାହେଲା ପଛେ ବହୁତ ଭିଡ଼ ହେବେ। ତ ଇତାର ବାପା କହିଲେ କିନି ଖାଇ ପିଇ ନିଅ ଆଉ ତାହାରୁ ତୁମେ ବୁଲାବୁଲି କରବ ବେଲେ ଆମେ ବି ହଁ ବଏଲୁ। ଆର୍ କିନି ଖାଇବାର୍ ଲାଗି ଦେଖୁନ୍ ଇନକେ ପଲେଇ ଆଇଥିଲୁ। ଆଉ ପାର୍ଟି ନାଇକେ ବହୁତ ବଢ଼ିଆ କରିଥିଲେ। ଆଉ ଏଇଟା ମତେ ଯେନୁ ଖାଇଲୁ ନାଇକେ ହେଟା ମତେ ଜହ ବେଶୀ ପସନ୍ଦ ଲାଗଲା। ଇନୁ ଯେନ୍ ଖାଇବାର୍ ମଜାଟା ଆସ୍ଲା ଯେ ନାଇଁ କହୁନ। ଆର୍ ଆମେ ଆଗଡ଼େ ଆଗଡ଼େ ଯେନ୍କି ବନ୍ଧକେ ଦେଖିରି, କେଭେ ବି ମୁଇଁ ନାଇଁ ଖାଇଥେ ଏନ୍ତା ବନ୍ଧର ସାମ୍ନାରେ ବୋଲୁନ୍ ତ ବହୁତ ବଢ଼ିଆ ତାର୍ ମାନେ କରିଥିଲେ। ମତେ ବହୁତ ଭଲ୍ ଲାଗଲା ଇନୁ ଖାଇବାରଟା। ତ ଖାନା ପିନା ବି ସବୁ ଭଲ୍ ଥିଲା, ଲେକିନ୍ ଇନୁ ଯେନ୍ ଜାଗାଟା ନାଇକେ ସବୁଥିରୁ ପୁରା ମସ୍ତ ଥିଲା। ତ ଆପଣମାନେ ବି ଦେଖୁନ୍, ଭିଉ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଆଉ ଏ ପଛଆଡ଼େ ତାର୍ ବାପା ମାନେ ବସିଥିଲେ ଇଆଡ଼େ, ଆର୍ ଦେଖୁନ୍ ଆମେ ଯେନ୍ ଖାଉଛୁ ନାଇଁ ବନ୍ଧକେ ଦେଖି ଦେଖି, ଏନ୍ତା କେଭେ ବି ମୁଇଁ ନାଇଁ ଖାଇଥେଁ। ତ ଏଇଟା ଖାଇଲା ବେଲକେ ଆମେ ନାଇଁ ଦେଇଥିନୁ ବୋଲେ ଟିକେ ଫଟୋ ଫୁଟା ହେଇନା ସବୁନୁ। ଏଇଟା ଆମେ ଗୁଟେ ଲାଇନ୍ରେ ବସିଛୁ, ଯେନ୍ଟା ଆମର୍ ଘରର୍ ଲୋକ୍ ସଭେ। ତ ଏଇଟା ମୋର୍ ଝିଅ ଆଉ 2 ନମ୍ବର ରୀନା ବସିଥିଲେ, ତାରୁ ଖୁସି, ତାରୁ ମୋର୍ ମା, ତାରୁ ଗୀତା ରାନୀ, ମୁସ୍କାନ ଆଉ ମୁଇଁ। ଆଜିକା ମୋର୍ ବାପା ନାଇଁ। ଇଆଡ଼େ ଦେଖୁନ୍, ଖାନା ପିନା ଦେଇ ବି ନାଇଥିଲେ ନ, ଭାତ, ମାଂସ, ଖଟା, ମିକ୍ସ ତରକାରୀ ଥିଲା, ବୁନ୍ଦି, ଦହି କାଣା ଥିଲା ଯେ ମୁଇଁ ନାଇଁ ଜାନି ହେଟା ବୋଲୁନ୍ ତ, ଆଉ ଚିପ୍ସ ପଛେ ଟିକେ ଦେଲେ। ଆଉ ଏଇଟା ଦେଖୁନ୍, ଆମର୍ ଖାନା ଆସିଗଲାନ। ଆଉ ତ ଇହାଦେ ଆପଣମାନେ ବି ଚାଲୁନ୍ ମୋର୍ ସାଙ୍ଗେ ଖାଇବେ, ଡାକି ନଛନ୍ ଲେକିନ୍ ଦେଇ ନାଇଁ ପାରିଲି ନା, ତ ହେଥିର୍ ଲାଗି ମୁଇଁ ଦେଖୁନ୍ ଏଇଟା ଖଟା ସାଙ୍ଗେ ଇହାଦେ ମସ୍ତ ଖାଇମି। ଆଉ ଖାନା ପିନା କରି ସାରିସି ଫେର୍ ଆପଣଙ୍କ ସାଙ୍ଗେ ମୁଇଁ କଥା ଲାଗମି। ତ ଖାନା ପିନା ଆମର୍ ସରି ଯାଇଥିଲାନ ଫ୍ରେଣ୍ଡ, ଆଉ ଏଇଟା ଆମେ ବାହାରି ଯାଇଥିଲୁ ନିଆଡ଼କେ। ଇହାଦେ ଯେତେ ଭିଡ଼ ହେଲେ ବାପରେ, ମୁଇଁ କେନ୍ତା କରି ଖାଇକରି ଉଠମି ବୋଲତେ ସେନୁ ବାହାରି ବି ନାଇଁ ପାର ହେନ୍ତା ପୁରା କିନି ଇ ଲୋକ୍ ବସିଥିବ ଆର୍ ପୁରା ଖାଇବାର୍ ଲାଗି ସେ ଭିତରକେ ଢୁକି ଯାଉଥିଲେ। ତ ପୁରା ବହୁତ ଭିଡ଼ ହେଇଗଲେ, ହେଥିର୍ ଲାଗି ଆମେ ପହେଲା ଖାଇଲୁ, ମସ୍ତ ଖାଇଲୁ। ଦୁଇ ନମ୍ବର ଥର ଯେ ଖାଇଥିବା ତ ବହୁତ ହଇରାଣ ହେଇଥିବା ବାବୁ, ପୁରା ସଭେ ଆସି ଯାଇଥିଲେ ନ। ତ ମୁଇଁ କିନି ସେ ଟେବୁଲ୍କେ ପୁରା ଘିଚିଲି ଆଉ ବାହାରି ନାଇଁ ହେଲା, ତ ବାହାରି ନାଇଁ ଏକା ନାଇଁ ହେଇଥିଲା ଏତ୍କି ଭିଡ଼। ଆଉ ମୁଇଁ ନା ଉଠିଥାଇ ନା, ମତେ ବସବାର୍ ଲାଗି ସେନୁ କହୁଥିଲେ ନା ବୋଲେ ମୁଇଁ ଖାଏସା ଫେର୍ ଉଠିକିରି ପଲେଇ ଯାଇଥିଲି ନା। ଇଆଡ଼େ ଦେଖୁନ୍, ଚନା ମୁଢ଼ି ଆଉ ଥିଲା ଗୁପଚୁପ୍। ତ ଗୁପଚୁପ୍ ବି ତ ନାଇଁ ଖାଏ ବୋଲି ମୋର୍ ଝିଅକେ ମନା କରିଥିଲି, ନାଇଁ ଖାଏ ଝିଅ, ଏତେ ଭାତ ଖାଇଛେ, ମୋର୍ ହେନ୍ତେ ବି ପେଟ୍ ଖାଲି ନାଇଁ ନ, ମୁଇଁ ମସ୍ତ ଖାଇଛେଁ ବୁଆ, ତାହାଦେ ନାଇଁ ଖାଏ ବୋଲେ। ତାପରେ ବୋଇଲେ ନାଇଁ ନାଇଁ, ଚାଲ ଚନା ମୁଢ଼ି ଖାଇବ। ସେ ଜାନିଛନ୍ କି ମୁଇଁ ଚନା ମୁଢ଼ି ଖାଏସି ବୋଲି। ତ ଚାଲ ଚନା ମୁଢ଼ି ଖାଇବ ବୋଇଲେ, ଓଟା ଟିକେ ମୁଇଁ ଆନି ପକେଇଲି ଗୁଟେ ଟୁକା, ଆଉ ଗୋଟେ ଖାଉଥିଲି ଆଉ ଗୁଟେ ଆରବ ଲାଗି ଦେଇ, ଆଉ ଫେର୍ ବାଟକେ ଆସିକି ଆଇସ୍କ୍ରିମ୍ ଖାଇଲୁ। ତ ଆଇସ୍କ୍ରିମ୍ ନାଇଁ ଖାଇଲେ ତ କିଛି ମଜା ବି ନାଇଁ ପ। ତ ଆଇସ୍କ୍ରିମ୍ଟା ଘିନଲୁ ଆଉ ଏଇଟା ଜଣକର୍ ପିଣ୍ଡାରେ ଆମେ ବସିଥିନୁ। ତ ଟିକେ ବି ବସ୍ଲୁ, ଫେର୍ ଏଇଟା ଆମେ ବାହାରି ଗଲୁନ। ଇହାଦେ କେନ୍କି ଯାଉଛେଁ ଆପଣମାନଙ୍କୁ କହି ନଉଛେଁ। ଇହାଦେ ମୋର୍ ନାନୀ ଘରକୁ ଟିକେ ଯାଉଛେଁ, ତାକର୍ ବି ଚ୍ୟାନେଲ୍ ଅଛେ। ତ ଚାଲୁନ୍ ଭେଟ୍ମା ତାହାକୁ। ଗୁଟେ ବହୁତ ବଢ଼ିଆ ଜାଗା, ବହୁତ ଭଲ୍ ନାନୀ ବି ଆନ୍, ତାକର୍ ଫ୍ୟାମିଲି ବି ସଭେ ବହୁତ ବଢ଼ିଆ। ତ ଚାଲୁନ୍ ଯିମା ତାକର୍ ଘର୍। ଏଇଟା ଦେଖୁନ୍, ପହଞ୍ଚି ଯାଇଥିଲୁ, ନାନୀକେ ଫୋନ୍ କରି କରି ଆମେ ଆସି ଯାଇଥିଲୁ। ଯେନ୍ ଯେନ୍ ମାନେ ତାପରେ ବ୍ଲଗ୍ ଦେଖସନ୍ ନିକେ ସମସ୍ତେ ଜାନିଥିବେ ନ। ତ ଏଇଟା ଦେଖୁନ୍ ନାନୀ, ତ ତାକର୍ ଘର୍ ଆମେ ପହଞ୍ଚି ଗଲୁନ। ଇହାଦେ ବୁଲି ବହୁତ ଦିନର ଆଶା ତାର୍ ମାନେ ଆଜିକା ହେଲା ମତେ ଲାଗୁଛେ। ବହୁତ ଦିନ ନାନୀକେ ଭେଟ୍ମି ଭେଟ୍ମି ବୋଲୁଥିଲି, କେବେ ଭେଟି ନାଇଁ ପାରୁଥିଲି। ଏଇଟା ତ ଆସିଗଲୁ ଫାଇନାଲି ତାକର୍ ଘରକେ। ତ ଚାଲୁନ୍ ଯିମା ତାକର୍ ଘରକେ ଫେରି। ହଁ। କେନ୍ତା ନାଇଁ ହେବା, କେନ୍ତା ନାଇଁ ହେବା ବୋଲଛେ। ହଁ, ଚଲ୍, ନେ, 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 ଆଉ କେହି। ଦିଦି ମାନେ ଶୁଇଥିଲେ, ଶୁଇ ଶୁଇ ବେଲେ ତମେ ନାଇଁ, ବସ, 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 ବସ। ତମେ ନାଇଁ ବସ, ଆମେ ପଳେଇବା। ସ୍ୱାତି, ଏ ସ୍ୱାତି, ଏ ତ ସେ ଆଣ୍ଟି। ହଁ, ହଁ। ବସ, ବସ, ବସ। ନିନି। ହଁ, ହଁ। ହାଏ। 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 ଦେଖୁନ୍, ଏଟା ନାନୀ ଘରକେ ଆମେ ଆଇଛୁଁ ବୁଲି। ବହୁତ ଭଲ ଲାଗୁଛେ ନା ନାନୀ? ହଁ, ବିଶ୍ୱାସ ନାଇଁ ଲାଗବାର। କହିନିଅ। ଦେଖ, ଆମର ସସ୍ମିତା ଘରେ ଆଇଛନ୍, ତ ବିହାଘର ହେଇଥିଲେ ବୋଲି ଆଇଛନ୍, ନାହେଲେ ନାଇଁ ଆଇଥିତି। ତ ଯାହା ବି ହଉ, ଆଇଲେ ଭଲ ଲାଗଲା। ଆଉ ଇହାଦେ ବହୁତ ହଡ଼ବଡ଼ାଲେ ନା, ଫିର୍ ପଲାବୁ ବୋଲି କରି ବେଲେ, ଭଲ ନାଇଁ ଲାଗେ ବିଲକୁଲ। ଯାହା ହଉ, ଦେଖା ଦୁଖି ହେଲୁ ଟିକେ, ନାଇଁ? ଭଲ ଲାଗୁଛେ ନାଇଁ? ତ ତାକର ବି ଚ୍ୟାନେଲ୍ ଅଛେ, ଦେଖିନେବେ ସବୁ ଟିକେ। ତାକର ବି ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍, ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ଟିକେ କରିନେବେ। ହେଲା। ହଁ। ଇନୁ ପୂଜା କରସ ନାଇଁ? ହଁ। ବାହାରକେ ଉଠେଇ ଆନସ ଆରୁ। ନିଏ ଟିପଲାଟା, ଘିନଲାଟା ଏଇଟା? କେନ୍ଟା? ଇଟା। ଘିନଲାଟେ। ମେଟ୍ରିକ? ମହାପ୍ରଭୁ ଘର ବଢ଼ିଆ ହେଇଛେ। ଏ ପଢ଼ାପଢ଼ି କରସନ୍। ଭଲ୍ ହେଇଛେ ଗୋ ନାନୀ ତୁମର ଘର। କେଁ ଭଲ୍ ହେଇଛେ? ଭଲ୍ ହେଇଛେ କି ନାନୀ? ହାଏ ଟିକେ କର ହୋ। ହାଏ। ହାଏ ବୋଲେ। ଆର୍ ମୋର୍ ଚ୍ୟାନେଲ୍ କେ କହିନିଅ ସବସ୍କ୍ରାଇବ୍ କରବେ। ଭଲ୍ ଲାଗୁଛେ ନା ଦାଦା? ଯାଉଛନ୍ ଦେଖ ତ ବୁଝି। ହଁ, ରହିମୁ। ରହିମୁ, ତମେ ରହିଲା ବାଗିର୍ ଦିଶୁଛ। ଘାକେ ଆଲ, ଘାକେ ପଲଉଛ, ଦେଖ ତ ଘେ। ଯାସୁ ନାନୀ। ହଁ, ଘାକେ ଯିବ, ଘାକେ ଯିବ। ରାସ୍ତା ଦାରା ବି ଫୋନ୍ କରି ଏନ୍ତା ପଚରେ ପଡୁଛି। ଯାସୁ ସେ ନାନୀ। କାଲକେ କେତେ ବେଲେ ଫିର୍ ବାହାରବ ତମର ସେନକେ? 6 ବଜେ ଅଛି। ଫୋନ୍ ଫୋନ୍ କରବ। ଏ, ନିନି ମାନେ ଯିବ, ଏ? ଫୋନ୍ କରବ, ନାନୀ। ତ ଫ୍ରେଣ୍ଡ, ତାକର୍ ସାଙ୍ଗେ ମିଶଲୁ, ବହୁତ ଭଲ୍ ଲାଗଲା। ତାକର୍ ବି ଟ୍ୱିନ୍ସ ନିନି ଦୁଇଟା, ଆମର୍ ବି ବାବୁ ଦୁଇଟା। ତ ଆମେ ଦେଖା ଦୁଖି ହେଇକିରି ଏକା, ତାର୍ ମାନେ ୟୁଟ୍ୟୁବରୁ ଦେଖା ଦୁଖି ହେଇକିରି ଚିହ୍ନା ଜଣା ହେଇଥିଲୁ। ଆର୍ ବାଟେ ଆଇଲା ବେଲକେ ବହୁତେ ମାକଡ଼ ବି ଦେଖଲୁ। ଇନୁ ଏକା ବ୍ଲଗଟା ଏଣ୍ଡ କର୍ମା ଫ୍ରେଣ୍ଡ, ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗରେ। ଟାଟା, bye bye.